ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆଉ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବ୍ଲଗ୍‌ରେ ସମସ୍ତଙ୍କୁ। ତ ଆଏଜକା ସକାଲୁ ଇଟା ନାସ୍ତା କଲି ବେଲେ, ସକାଲୁ ନାସ୍ତା କଲି ବେଲେ କିଛି ନାଇଁ ହେଲା ଗ୍ୟାସ୍‌ଟା। ଆଉ ପଛେ କା ଏତକର ରାନ୍ଧି ବସିଲି ବେଲେ ପାଏନ୍ ଟିକେ ବସେଇ ନେଲି କି, ତାପରେ ଏତକର ଗ୍ୟାସ୍‌ଟା କେଡ଼େ ତୁରୁ ଆବାଜ୍ ହେଲା। ଗ୍ୟାସ୍ ଭିତରୁ ଆବାଜ୍ ହେଲା ଯେ ଭଟ୍ ଭାଟ୍ ଭଟ୍ ଭାଟ୍ କାଣା ଫୁଟଲା ଲେଖେର୍ ଆବାଜ୍ ହେଲା। ବେଲେ ମୁଇଁ ଗଲି ତୋରସରେ ବନ୍ଦ କରିନେଲି ସେ ଗ୍ୟାସ୍‌କେ। ଆଉ ଏଥର ସାଙ୍ଗେ ସାଙ୍ଗ୍ ବନ୍ଦ କରିକିରି ଗ୍ୟାସ୍‌କେ ଅଲଗେଇ ନେଇକରି ଅଲଗେ ଥୁଇନେଲୁ। ଆଉ ତାପରେ ନେଲେ ଆଉ ଛାଡ଼ି ଆଇଲେ ଗ୍ୟାସ୍, ନେଲେ ବି ଦେଖାମି ଆପଣମାନଙ୍କୁ। ଆଉ କେନ୍ତା ଆବାଜ୍ ହଉଥିଲା ଭଟ୍ ଭାଟ୍। ବେଲେ କାଣା ଫୁଟିଯିବା, କାଣା ହେବା ବୋଲି ତାର୍ ସୁଖେ ବି ଗ୍ୟାସ୍‌ଟା ବନ୍ଦ ହେଇଗଲା। କେନ୍ତା ହେଲା ଯେ, କାଣା ହେଲା ଯେ କିଏ ଜାନିଛେ। ଯେନୁ ଗ୍ୟାସ୍ ଆନଲୁ ବି ଆମେ ଫୋନ୍ କଲୁ ତାହାକୁ। ଫୋନ୍ କଲୁ ବେଲେ ସେମାନେ ଅଲଗେ ଥୁଇନିଅ ବୋଇଲେ, ବେଲେ ଅଲଗେ ଥୁଇନେଲୁ ସେ ଗ୍ୟାସ୍‌ଟା। ବେଲେ ଆଏଜକା ମୁଇଁ ତ ରାନ୍ଧି ନାଇଁ ପାରଲି ଗ୍ୟାସ୍‌ରେ, ବେଲେ ଚୁଲ୍ହି ଆଏଜକା ରାନ୍ଧମି। ବେଲେ ଆଜିର ଭିଡିଓଟା ଚୁଲ୍ହି ମୁଇଁ କେନ୍ତା କରି ରାନ୍ଧମି, କାଣା କରମି, ଆପଣମାନଙ୍କୁ ଦେଖାମି। ଚାଲୁନ୍, କେନ୍ତା କରି କାଣା ରାନ୍ଧମି କରମି ଯେ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା ଆଜିରଟା। ଦେଖିବେ, ବିନା ସ୍କିପ୍ କରି କରି ସମସ୍ତେ ଦେଖିବେ ଭିଡିଓକେ, ତ ଜାନିପାରବେ କାଣା ହେଲା, କାଣା ନାଇଁ, ଆଉ କେନ୍ତା ରାନ୍ଧଲି ଯେ। ତ ଚାଲୁନ୍। ତ ଇହାଚିନି ଦେଖୁନ୍, ଇଟା ସେ ଗ୍ୟାସ୍‌କେ ଇଟା ନେଇ ଯାଉଛନ୍, ଛାଡ଼ି ଆଇବେ ଯେ କହେଲା ସେ ଗ୍ୟାସ୍ ବାଲା ଯେ। ତାପରେ ଇଟା ମୁଇଁ ଏଛେନ୍ ଚୁଇଲ୍ ଜାଲି ବସଲିନ ରାନ୍ଧବାର୍ ଲାଗି। ଇଟା ପହଟେଇ ନେସି ଟିକେ ବଏଲି, ଆଉ ଇଟା ପହଟେଇ ଦଉଛେଁ ଚୁଇଲ୍‌ଟା। ଆଉ ଚୁଲ୍ହି ରାନ୍ଧଲାଟା ଯେନ୍ତା ହେଲେ ବି ସବୁଥିରୁ ଭଲ୍ ଲାଗ୍ସି। କେନୁ ଆମେ ରାନ୍ଧୁଛୁଁ, ଗ୍ୟାସ୍ ହେଲା ବେଲେ ସଜ୍ ଯେନ୍ଟା ହଉଛେ ଏଭେ ସେଟା ଖୋଜୁଛୁଁ ଆମେମାନେ। ଆଉ ଯେନ୍ଟା ସଜ୍ ହଉଛେ ସେଥି ରାନ୍ଧି ଦଉଛୁଁ। ବେଲେ ଇଟା ତ ଚୁଇଲ୍ ଚୁଲା ଜାଲିଦେଲି ଆର୍ ରାନ୍ଧମି ଇହାଚିନି। ପହେଲା ଇଟା ଶାଗ୍ ଟିକେ ଖଡି ଦେସି ବଏଲି, ଆଉ ଶାଗ୍ ଟିକେ ଇଟା ଖଡି ଦଉଛେଁ। ଆଉ ଆପଣମାନେ ବି ଜାନିଥିବେ ତ ଶାଗ୍ ଇଟା ଚୁଇଲ୍ ରନ୍ଧାଥି କେନ୍ତା ବଢ଼ିଆ ଲାଗ୍ସି ଯେ, ଯେନ୍ ତୁନ୍ ରାନ୍ଧଲେ ବି। ବେଲେ ଆଏଜକା ଅସୁବିଧା ତ ହେଲା, ବେଲେ ହେଥିର୍ଲାଗି ଚୁଲ୍ହି ରାନ୍ଧି ନେସି ବଏଲି, ଆଉ ଚୁଇଲ୍ ଜାଲିକରି ଇଟା ରାନ୍ଧି ଦଉଛେଁ। ଆଏଜକା ଲେକିନ୍ ଭାତ୍ ତୁନ୍ ଯାହା ରାନ୍ଧିଥିଲୁଁ ବଢ଼ିଆ ଲାଗ୍ଲା। ଚୁଲ୍ହି ରାନ୍ଧିଥିଲୁଁ ବେଲେ ଯେନ୍ତା ହେଲେ ବି ଚୁଲ୍ହି ରାନ୍ଧଲେ ଜହ ଭଲ୍ ଲାଗ୍ସି। ବେଲେ ସବୁ ତୁନ୍ ଶାଗ୍ ଆଏଜ୍ ଭଲ୍ ଲାଗ୍ଲା। ବେଲେ ଇଟା ରାନ୍ଧି ନେସି ବଏଲି ଆର୍ ରାନ୍ଧୁଛେଁ। ଆଉ ଆପଣମାନଙ୍କର୍ ସାଙ୍ଗେ ରେସିପି ଗୁଟେ ସେୟାର୍ କର୍ମି ବୋଲି ଇଟା ଭାବିଛେଁ। ଆଉ ଆଏଜକା ରେସିପି ଗୁଟେ ସେୟାର୍ କର୍ମି, ମାଛର ଲାଲିକେ କେନ୍ତା କରି ଆମେ ରାନ୍ଧସୁଁ ଯେ ଆପଣମାନଙ୍କର୍ ସାଙ୍ଗେ ସେୟାର୍ କର୍ମି। ଚାଲୁନ୍, ଏଛିନି ଦେଖାମି ଆପଣମାନଙ୍କୁ। ତ ଦେଖୁନ୍, ଇଟା ମାଛର ଲାଲି ଏ। ଆଉ ମାଛର ଲାଲିଥି ଏଛେନ୍ ଲେସୁନ୍ ମିର୍ଚା ଟିକେ କାଟିକରି ଦେଇଦେମା, ଆଉ ପିଆଜ୍। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ଆମର୍ ରେସିପି, ଆମର୍ ଭିଡିଓଟା, ବେଲେ ପ୍ଲିଜ୍ ଯେନ୍ମାନେ ନୂଆ ନୂଆ ଅଛନ୍ ବି ଭିଡିଓକେ ଦେଖିବେ ଆଉ ସବସ୍କ୍ରାଇବ୍ କରିନେବେ। ଆଉ ବେଲ୍ ଆଇକନ୍‌କେ ଦବେଇ ନେବେ, ଯେନ୍ଟା କି ଆମର୍ ଭିଡିଓମାନ ଆପଣମାନଙ୍କର୍ ନିକେ ପହଞ୍ଚି ଯିବା। ତ ଦେଖୁନ୍, ଇଟା ପାତଲ୍ ଘଣ୍ଟା ବି ଇଟା ଦେଇଦେଲା। ଆଉ ମସଲା ପାଉଡର୍, ଜିରା, ଧନିଆ, ମିଟ୍ ମସଲା, ଗରମ ମସଲା ଯେନ୍, ଆଉ ମିର୍ଚା ପାଉଡର୍, ହଲ୍ଦି, ନୁନ୍, ସବୁକେ ଇ ଲାଲି ଉପରେ ଦେଇଦେମା। ଯେନ୍ତା ଆମେ କରସୁଁ, ହେନ୍ତା ଆପଣମାନଙ୍କୁ ଦେଖଉଛେଁ। ଆପଣମାନେ ବି କରି ଦେଖିବେ, ଭଲ୍ ଲାଗଲେ ପ୍ଲିଜ୍ ଭଲ୍ ଭଲ୍ କମେଣ୍ଟମାନ କରବେ, ଯେନ୍ଟା କି ଆପଣମାନଙ୍କୁ ମୁଇଁ ଫିର୍ କହେମି। ତ ଏଇଟା ଗୁଲି ସବୁକେ ସାନି ଦେଲୁଁ। ଏଇଟା ଚଟୁ ଗରମ ହେଇଗଲାନ, ଇହାଚିନି ଚଟୁଥି ଲଗେଇଦେମା। ବେଲେ ଇ ରେସିପିଟା ଆପଣମାନଙ୍କର୍ ସାଙ୍ଗେ ଇଟା ସେୟାର କରସି ବଏଲି, ଆର୍ ଟିକେ ସେୟାର କରିଦଉଛେଁ ଆମେ କେନ୍ତା ଭାଜସୁଁ ବୋଲି। ତ ଦେଖୁନ୍, ଟିକେ ଇଟା ହେଇଯାଉ, ତାପରେ ଉଲ୍ଟେଇ ଦେମା। ଗୁଟେ ଫାଲ୍ ତ ହେଇଗଲାନ, ବେଲେ ଆର ଫାଲ୍ଟା ଇଟା ହେଇଯିବା ଯେନ୍ତା ଉଲ୍ଟେଇ ଦେମା। ବେଲେ ଆଉ ଗୁଟେ ଫାଲ୍ ବି ଇଟା ହେଇଗଲା। ତ ଦେଖୁନ୍, ଆମର୍ ରେସିପିଟା କେନ୍ତା ଆପଣମାନଙ୍କୁ ଲାଗଲା ଯେ କହେବେ କମେଣ୍ଟରେ। ଆଉ ଏଛିନି ତ ମୋର୍ ଇଟା ରାନ୍ଧି ସାରମି କି ଆପଣମାନଙ୍କୁ ଦେଖାମି ଯେ ମୁଇଁ ସିଲେଇ କାମ୍ ଟିକେ ମୋର୍ କରମି। ତ ଚାଲୁନ୍। ତ ଫ୍ରେଣ୍ଡସ୍, ଇହାଛିନି ମୁଇଁ ଇଟା ରାନ୍ଧି ସାରି ଆସ୍ଲିନ। ଆଉ ଆଜକା ତ କେନ୍ତେ ରାନ୍ଧଲି ଆଉ କେନ୍ତା ଅସୁବିଧା ଥି ବି ରାନ୍ଧଲି ଯେ ଆପଣମାନଙ୍କୁ ଦେଖାଲି। କେନ୍ତା ବେଲେ ଘାଏକେ ଏନ୍ତା ହେଇଯିବା ବୋଲି କେନ୍ତେ ଜାନବ? ବେଲେ ଇହା ମାନଙ୍କୁ ଦେଖାଲି ଏ ଭିଡିଓ। ତ ଚାଲୁନ୍, ଆଗକେ ଫେର୍ ଦେଖଉଛେଁ ଭିଡିଓ ମାନ, ଆପଣମାନେ ଦେଖିବେ। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ଇଟା ମୁଇଁ ରାନ୍ଧି ରୁନ୍ଧା ସାଇଲି କି ଇହାଛିନି ମୁଇଁ ସିଲେଇ କାମ୍ ଟିକେ କରସି ବୋଇଲି ଆଉ ସିଲେଇ ଦଉଛେଁ। ମୁଇଁ ରାନ୍ଧି ସାଇଲେ ଯେତେବେଲେ ମୋର୍ କାମ୍ ଉସରି ଯିବା ଆଗରୁ ସିଲେଇ କାମଟା କରିଦେସି, ସିଲେଇ ବି ଦେସି। କାଣା କେଁ ଆଏଜ୍ କାଲି ଜାନୁଛ ତ କେତେ ସବୁଥି ପଏସା ପତର୍ ଲାଗୁଛେ, ଛୁଆମାନଙ୍କର୍ ପଢ଼ା ଶୁନାଥି ସବୁଥି ପଏସା ହେଲେ ଯାକର୍ ଚଲି ପାର୍ମା ଆମେ, ଆପଣମାନେ ବି ଜାନିଛନ୍। ବେଲେ ମୁଇଁ ହେଥିର୍ ଲାଗି ଯେତେବେଲେ ମୁଇଁ ରନ୍ଧା ବଢ଼ା ସାର୍ମି କି ମୁଇଁ ସିଲେଇ ସୁଲା ଟିକେ କରସି। ଆମର୍ ପାଖେ ପାଖେ ବି ଦେସନ୍ ଯେ ମୁଇଁ ସିଲେଇ କାମ୍ ବି କରିଦେସି ଟିକେ। ଆଉ ମୋର୍ଟା ବି ସିଲାସି, ଆଉ ଯେନ୍ମାନେ ସିଲାବାର୍ ଲାଗି ଦେଲେ ବି ସିଲାସି। ତ ଯେନ୍ଟା ବି ଜାନିଛେଁ, ଆପଣମାନଙ୍କୁ ଇଟା ଦେଖଉଛେଁ। ତ ଦେଖୁନ୍, ମୁଇଁ ଡିଜାଇନ୍ ବି କରି ଜାନୁଛେଁ, ଆଉ ଡିଜାଇନ୍ର ବ୍ଲାଉଜ୍ ମାନେ ବି ସିଲଉଛେଁ। ତ ଇଟା ମୁଇଁ କାମ୍ କରସି ଟିକେ ରନ୍ଧା ବଢ଼ା ସାଇଲେ। ସବୁଥି ତ ଜାନୁଛନ୍ ଆପଣମାନେ ବି କେତେ ଖର୍ଚ୍ଚା ଲାଗୁଛେ, ପଢ଼ା ଶୁନାରେ ତ ବେଶୀ ଲାଗୁଛେ। ଏଛେନ୍ ଛୁଆମାନଙ୍କର୍ଟା ବହୁତ୍ ଅସୁବିଧା ଥି, ବେଲେ ବହୁତ୍ ଅସୁବିଧା ପଏସା ପତର୍ର, ବେଲେ ହେଥିର୍ ଲାଗି ସିଲେଇ କାମ୍ ବି କରୁଛେଁ। ଆଉ ଆପଣମାନେ ସାଥ୍ ଦେବେ ବେଲେ ୟୁଟ୍ୟୁବ୍ ଚ୍ୟାନେଲ୍ ବି ଇଟା ଖୋଲିଛେଁ। ବେଲେ ସପୋର୍ଟ କରବେ ଆପଣମାନେ। ଡ୍ରେସ୍ ମାନେ ସବୁ ଜିନିଷ୍ ମାନେ ବି ସିଲଉଛେଁ, ଯେନ୍ ଯେନ୍ଟା ଶିଖିଛେଁ। ଆପଣମାନଙ୍କୁ ଇଟା ଦେଖେଇ ଦଉଛେଁ ମୁଇଁ କେନ୍ତା କେନ୍ତା ଡିଜାଇନ୍ ମାନେ କରିଛେଁ ଯେ। ତ ଆଜିର ଭିଡିଓଟା ତ ଆପଣମାନଙ୍କୁ ଦେଖାଲି ମୁଇଁ କେନ୍ତା ସିଲଉଛେଁ ଯେ। ତ ଫ୍ରେଣ୍ଡସ୍, ଆଜକା ଦେଖାଲି ମୋର୍ ମୁଇଁ କାଣା କରସିଁ ଯେ, ଆଉ ରନ୍ଧା ବଢ଼ା କରି କରି ଫିର୍ ଅଲଗା କାମ୍ କାଣା କରସିଁ ଯେ ବି ଆପଣମାନଙ୍କୁ ଦେଖାଲି। ତ ଆଜକା କେନ୍ତା ସିଲାସିଁ ଆଉ କେନ୍ତା କରି କେନ୍ତା ଡିଜାଇନ୍ ବି ସିଲଉଛେଁ, କାଣା କରୁଛେଁ ଯେ ବି ଦେଖାଲି ଆପଣମାନଙ୍କୁ। ତ ଦେଖିଲେ। ତ ଆଗକେ ଚାଲୁନ୍, ନୂଆ ନୂଆ ଭିଡିଓ ମାନ ଆପଣମାନଙ୍କୁ ଫିର୍ ଦେଖାମି। ତ ଆଜିର ଭିଡିଓ ତ ଏତ୍କି ଏ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ନୂଆ ଅଛନ୍ ବି, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍, ଲାଇକ୍, କମେଣ୍ଟ ପ୍ଲିଜ୍ କରବେ।